ଜୁହାର। ଆଜ୍ଞା, ଇହାଦେ ଦେଖିପାରୁଥିବେ ଗୁଟେ ବହୁତ ହି ବଡ଼ ଦୁର୍ଘଟଣାଟେ ହେଇଛେ। ଆଉ ଇ ଜିନିଷଟା ହେଇଛେ ଇହାଦେ ଟିଟଲାଗଡ଼ ଆଉ ଯେନ୍ଟା କି ବଙ୍ଗୋମୁଣ୍ଡା ଯିବା ରାସ୍ତା, ଯେନ୍ଟା କି NH 49, ସେ ରାସ୍ତାରେ ଗୁଟେ ବହୁତ ବଡ଼ ଦୁର୍ଘଟଣା ହେଇଛେ। ଏଟା ହଉଛେ ଗୁଟେ ଗାଡ଼ି ଅଛେ, ଆପଣ ଇ ଜାଗାତେ ଦେଖିପାରୁଥିବେ। ଆସୁନ୍, ଆପଣମାନଙ୍କୁ ପୁରା କ୍ଲିୟର ଭାବେ ଭିଜୁଆଲ ମୁଇଁ ଦେଖାମି, ଯେନ୍ଟା କି କେନ୍ତା ହିସାବେ କ୍ଷୟକ୍ଷତି ହେଇଛେ। ଏଟା ଗୁଟେ ବହୁତ ବଡ଼ ଦୁର୍ଘଟଣା କୁହାଯିବା। ଏଥିରେ ହୁଏତ କାହାର ବି ଜୀବନ ନାଇଁ ଯିବା, କିନ୍ତୁ ଆପଣ ଦେଖିପାରୁଥିବେ ଯେ ଗାଡ଼ିର ହାଲତ କାଣା ଅଛି। ଆଉ ଇ ଜିନିଷଟା ହଉଛେ ଆଜ୍ଞା, ଖାସ କରି କୁହାଯିବା ବେଲେ ଏମାନଙ୍କର ଡ୍ରାଇଭର ମାନଙ୍କର ଯେନ୍ ଅବହେଳା ଯୋଗୁଁ, ସେମାନେ କାଏଁ ଅବହେଳା କରୁଛନ୍ ଯେ ଏନ୍ତା ଦୁର୍ଘଟଣା ମାନେ ହଉଛେ, ଇ ଜିନିଷଟାକେ ନିହାତି ରୋକାଯିବାର କଥା। ଆଉ ଇହାଦେ ଆପଣ ଇ ଜାଗା ମାନକେ ଦେଖୁନ୍, ଇଟା ପୁରା ଲାଇଟ୍ ଫାଇଟ୍ ସବୁ କିଛି ଫାଟି ଯାଇଛେ, ଏଥର ଗ୍ଲାସ୍ ଫାଟି ଯାଇଛେ, ଏଥର ବି ପୁରାପୁରି ଗ୍ଲାସ୍ ଇଟା ବାହାରି ଯାଇଛେ। ତ ଏଥିର ଭୁଲ କାହାର ରହିଛେ, ସେଟା ତ ଆମେ ନାଇଁ ଜାନି। ଇ ଜାଗାତେ ଆପଣ ଦେଖିପାରୁଥିବେ ଗୁଟେ ଗାଡ଼ି ଅଛି OR 03 C 6262, ଇ ଗୁଟେ ନମ୍ବର ରହିଛେ। ଆଉ ଗୁଟେ ନମ୍ବର ଇ ଜାଗାରେ ନାଇଁ ଦିଶବା, ଆପଣମାନଙ୍କୁ ଦେଖିକରି କହବା ଲାଗି ଚାହିଁମି, OD 02 E 2706, ଇଟା ଗୁଟେ ଗାଡ଼ି ରହିଛେ। ତ ଇ ଦୁଇ ଜଣ ଗାଡ଼ି କେନ୍ତା ହିସାବେ ଟକ୍କର ହେଇଛନ୍, କାଣା ହେଇଛନ୍, ଆଜ୍ଞା, ଇ ଜାଗାରେ ଅଛନ୍, ପୋଲିସ ବାଲେ ବି କିଛି ଆସିକରି ରହିଛନ୍। ତ ଆମେ ଇ ଜାଗାରେ ବୁଝବାର୍ ଲାଗି ଟ୍ରାଏ କର୍ମା ଯେ ଘଟଣାଟା କେତେବେଲେ ହେଇଛେ ଆଉ କେନ୍ତା ହିସାବେ ହେଇଛେ, ନିହାତି ଭାବରେ ଦେଖମା। ତ ଆଜ୍ଞା, ଇ ଘଟଣାଟା କେତେବେଲେ ହେଇଛେ ବୋଲିକରି କହୁଛନ୍? ଆମେ ଶୁଣବାର୍ ଲାଗି ପାଉଛୁଁ 7 ବଜେ ବୋଲି କହୁଛୁଁ। ଆଚ୍ଛା, ଇ ଘଟଣାଟା 7 ବଜେ ଆଡ଼କେ ହେଇଛେ। ଆଜ୍ଞା, ଇଥିରୁ ଦେଖଲା ପରେ ଇଟା କାଣା ଲାଗୁଛେ? ସେ ଗାଡ଼ିଟା ସିଆଡ଼ୁ ଆସୁଥିଲା କି ଇ ଗାଡ଼ିଟା ଇଆଡ଼ୁ ଯାଉଥିଲା? ଭୁଲଟା କାହାର ଥାଇପାରେ? ହେନ୍ତା କିଛି ଜଣା ପଡୁଛି କି? ଡ୍ରାଇଭର କିଏ ଆଇଛନ୍ କି କାଣା? ଡ୍ରାଇଭର ମାନେ ଇନେ ତ ଗୁଟେ ଡ୍ରାଇଭର ଅଛନ୍, ଆଉ ଗୁଟେ ଗାଡ଼ିର ଡ୍ରାଇଭର ନାଇଁନ। ମାନେ ସେମାନେ କାହିଁ ପଲେଇ ଗଲେ କି? ଗୁଟେ ଗାଡ଼ିର, ଏଇ ଗାଡ଼ିର ଡ୍ରାଇଭର ପଲେଇଗଲା ବୋଲି କହୁଛନ୍, ଆଉ ସେ ଗାଡ଼ିର ଡ୍ରାଇଭର ଅଛନ୍। ଆଚ୍ଛା, ଆଉ ଗୁଟେ ଗାଡ଼ିର ଡ୍ରାଇଭର ଆଜ୍ଞା ଅଛନ୍, ସେ ଡ୍ରାଇଭର ଆଜ୍ଞା ସାଙ୍ଗେ ଟିକେ କଥା ହେମା। ଡ୍ରାଇଭର ଆଜ୍ଞା କାହିଁ? ନିହାତି ଭାବରେ ସେ ଆର ସାଇଡ଼୍ରେ ଅଛନ୍, ତ ଆପଣମାନଙ୍କୁ ନିହାତି ଭାବରେ ମୁଇଁ ତାଙ୍କର ସାଙ୍ଗେ ବି କଥା କରାମି। ତ ଇହାଦେ ଗୁଟେ ଗାଡ଼ିର ଡ୍ରାଇଭର ଆଜ୍ଞା ଆମର ସାଙ୍ଗେ ଅଛନ୍, ତ ତାଙ୍କଠାରୁ ଜାଣମା ଯେ ଆକ୍ଚୁଆଲି ଘଟଣାଟା କେନ୍ତା ହିସାବେ ଘଟିଛେ। କମ୍ ସେ କମ୍ ୱାନ୍ ସାଇଡ଼୍ରୁ ଆମେ ଜାଣିପାରମା ଘଟଣାଟା କାଣା ହେଇଛେ। ଏଇ ଗାଡ଼ିର, ଆପଣଙ୍କର ଗାଡ଼ିଟା କେନ୍ଟା? ଇଟା ଆଜ୍ଞା। ଇ ଗାଡ଼ିଟା ଆପଣଙ୍କର? 6262, ହଁ। ଓ, 6262। ମାନେ ଏଇ ଗାଡ଼ିଟା ଆକ୍ଚୁଆଲି କେତେବେଲର ଘଟଣା ଆଜ୍ଞା? ଏଇ ଘଟଣାଟା କେତେବେଲେ ଘଟଲା? ହେ, 7:30 ବଜେ। 7:30 ବଜେ ଆଡ଼େ ଘଟଲା। ତ ଆପଣ ଇଟା କାହିଁ ଯାଉଥିଲେ ଇଟା? ଆମେ ଇଆଡ଼େ ତୁମୁଡ଼ିବନ୍ଧ ଆଡ଼େ ଯାଉଥିଲୁ ଆଜ୍ଞା। ଆଚ୍ଛା, ତୁମୁଡ଼ିବନ୍ଧ ଆଡ଼େ ଯାଉଥିଲେ? ହଏ। ଓହୋ, କିନ୍ତୁ ଇଟା ଗାଡ଼ିଟା ଆକ୍ଚୁଆଲି କାଣା ହେଇଥିଲା ଆଜ୍ଞା? ଘଟଣାଟା କାଣା ହେଇଥିଲା ଆପଣଙ୍କର ହିସାବେ? ସେଟା ତ ଆଜ୍ଞା, ମୁଇଁ ଆଗାଡ଼ୁ ଦେଖିଲି ତାର୍ ଗାଡ଼ି ଚଲାବାର୍ ରାଇଟ୍କେ ଭାଗି ଯାଉଥିଲା ଯେନ୍ତା, ମୁଇଁ ନା ବ୍ରେକ୍ କରିଦେନି, କେନ୍ତା ଚଲଉଛେ ଆର୍ ଇଆଡ଼େ ପଲେଇଯାଉଛେ ବୋଲିକିରି। ତ ମୁଇଁ ଠିଆ କରିଦେଲି ଆଜ୍ଞା। ଏଟା ତାର୍ ଇଏ ବି ଦେଖୁନ୍, ନିଶାନ ବି, ମୋର୍ ଗାଡ଼ି ଏନେ ଠିଆ ଥିଲା, ପିଟଲା କେ ହେତ୍କି ଦୂର ଘୁଚିଛେ। ଆଚ୍ଛା, ଆଚ୍ଛା। ସେ ଆଚ୍ଛା, ପିଟି ଦେଇକିରି ଏଟା ଭାଗିଗଲା ଆଜ୍ଞା, ଉତରିକିରି ଆମେ ଉତରୁ ଉତରୁ। ଓହୋ, ମାନେ ଆପଣ କେତେ ଜଣ ଥିଲେ? ଆମେ ତିନି ଜଣ ଥିଲୁ ଆଜ୍ଞା। ଆପଣଙ୍କର କିଛି କ୍ଷୟକ୍ଷତି? କିଛି ନାଇଁ ଆଜ୍ଞା। କିଛି ନାଇଁ ହେବା, ଖାଲି ଗାଡ଼ିର କ୍ଷୟକ୍ଷତି ହେଇଛେ। ଆପଣ ଦେଖିପାରୁଥିବେ ଆଜ୍ଞା, ଏ ଜାଗାରେ ଏ ଗାଡ଼ିର କେନ୍ତା ଡ୍ୟାମେଜ୍ ହେଇଛେ ଖାଲି। ଆଉ ଜଣା ପଡୁଛେ ଖାସ କରି ଏଥିର୍ ଲାଗି ଯେ ଇ ଗାଡ଼ି ତାର ଲେଫ୍ଟ ସାଇଡ଼୍ରେ ହିଁ ଯାଉଥିଲା, କିନ୍ତୁ ଇ ଗାଡ଼ିଟା ଲେଫ୍ଟ ସାଇଡ଼୍ରେ ଯାଉଥିଲା, ସେ ଗାଡ଼ିଟା ଆସିକରି ପିଟିଛେ, ହେନ୍ତା ଜଣା ପଡୁଛେ। କିନ୍ତୁ ନିହାତି ଭାବରେ ଇନଭେଷ୍ଟିଗେସନ୍ ହେବା ଇତାର ଉପରେ। ଆଗକେ ଯେତେବେଲେ ପୋଲିସ ପ୍ରଶାସନ ଇତାକେ ଦେଖରେଖ କରବେ ବଲେ ସୋର୍ ପାଇବେ ଯେ କାଣା କାହାର ଭୁଲ ରହିଛେ ଆଉ କିଏ ଏଥିର ଭରପାଇ ଦେବା। କିନ୍ତୁ ଇ ଘଟଣା ଯେନ୍ ହେଇଛେ ଆଜ୍ଞା, ଏନ୍ତା ଘଟଣା ମାନେ ଅନେକ ହଉଛେ। କିନ୍ତୁ ଆପଣମାନଙ୍କୁ ମୁଇଁ ସଚେତନ କରମି, ଯେନ୍ ଡ୍ରାଇଭର ଭାଇମାନେ ବି ଅଛନ୍, ଖାଲି ଏଟା ନାଇଁ ଭାବୁନ୍ କି ଆମକୁ ଜଲ୍ଦି ଯିବାର ଅଛେ, ସେ ଜାଗାକେ ଜଲ୍ଦି ପହଞ୍ଚିବାର ଅଛେ। ଆପଣମାନେ ଚେଷ୍ଟା କରୁନ୍ କି ସେଫ୍ରେ ଯିବାର ଅଛେ ବୋଲିକରି। ଆପଣମାନଙ୍କୁ ଯେନ୍ ଗୁଟେ ଲିମିଟ୍ ଦିଆଯାଇଛେ, ସେ ଲିମିଟ୍ରେ କାମ କରୁନ୍ ଆଉ ଲିମିଟ୍ରେ ହିଁ ଡ୍ରାଇଭ୍ କରୁନ୍। ତାପରେ ହିଁ ଆପଣ ଆପଣଙ୍କର ଲକ୍ଷ୍ୟସ୍ଥଳକେ ପହଞ୍ଚି ପାରବେ। ଆଶା କରୁଛୁ ଏନ୍ତା ଦୁର୍ଘଟଣା ମାନେ ଆମର ଇନ ନାଇଁ ହଉ, ସେ ତାର ଉପରେ ନିହାତି ଭାବରେ ସରକାରକେ ବି ବିଚାର କରବାର୍ ଲାଗି ପଡ଼ବା, ଆର୍ ସେଥିର୍ ଲାଗି ରୋଡ଼ ରାସ୍ତା ଭଲ୍ କରି ବନାବାର୍ ଲାଗି ପଡ଼ବା। ତ ଆଜ୍ଞା, ଆପଣମାନଙ୍କୁ ଖାସ କରି ମୁଇଁ ଏଥିର୍ ଲାଗି କହିଦେବା ଲାଗି ଚାହିଁମି ଯେ ଆପଣମାନେ ସତର୍କ ରହୁନ୍। ଆଜ୍ଞା, ଆପଣ ଗୁଟେ ଜିନିଷଟେ କହିପାରବେ, ଇ ଯେନ୍ ଗାଡ଼ିର ମାଲିକ ରହିଛନ୍, ସେମାନଙ୍କୁ କଣ୍ଟାକ୍ଟ କଲେ ନ? ହଁ, କଣ୍ଟାକ୍ଟ ହେଲାନ। ସେମାନେ କାଣା କହିଲେ? ସେ ପହେଲା ଥର କଲ୍ କରାହେଇଥିଲା ଯେ ମାନେ ବଙ୍ଗୋମୁଣ୍ଡାର ସାଇଡ଼୍ର ମାଲପଡ଼ା ଅଛେ, ସେନେ ପହଞ୍ଚୁଛେଁ ବୋଲି କହିଲେ। ତାପରେ ଫେର୍ 10-20 ମିନିଟ୍ ଗଲା ପରେ କଲ୍ କଲାକେ ସେ ବୋଲୁଛେ, ନାଇଁ, ନାଇଁ, ବଙ୍ଗୋମୁଣ୍ଡାରେ ଅଛୁ ଆମେ ବୋଲି କହିଲେ। ମାନେ ସେ ପ୍ରପର୍ କେନ୍ ଗାଁର? ପ୍ରପର୍ ତାର୍ କେନ୍ ଗାଁଟେ ଆମେ ଜାଣି ନି ପାରବା। ପ୍ରକୃତ ସେ ମାନେ ବଙ୍ଗୋମୁଣ୍ଡା ଏ ସାଇଡ଼୍ର ଏକା। ବଙ୍ଗୋମୁଣ୍ଡା ସାଇଡ଼୍ର ସେ ଆଜ୍ଞାଟା, କିନ୍ତୁ ଏବ୍ ତକ୍ ନାଇଁ ପହଞ୍ଚିବା ତାହେଲେ। ଇହାଦେ ଟାଇମ୍ ହେଇଗଲା ନା ଆଜ୍ଞା, 11 ବାଜିକରି 18 ମିନିଟ୍ ହେଇଛେ, କିନ୍ତୁ ଏବ୍ ତକ୍ ସେ ଆଜ୍ଞା ନାଇଁ ପହଞ୍ଚିବା ତାହେଲେ। ତାଙ୍କର ଗାଡ଼ିର ଆକ୍ସିଡେଣ୍ଟ କୁହାଯାଉଛେ 7 କିମ୍ବା 7:30 ବଜେ ଭିତରେ ହେଇଛେ। ତ ଆପଣମାନେ ନିଜେ ବିଚାର କରୁନ୍, ଏତେ ବଡ଼ ଆକ୍ସିଡେଣ୍ଟ ହେଇସାରଲାନ, କିନ୍ତୁ ସେମାନେ ମାଲିକ ମାନେ ବି ଇ ଜାଗାକେ ନାଇଁ ପହଞ୍ଚି ପାରବା ତାହେଲେ। କିନ୍ତୁ ପୋଲିସ ଭାଇମାନେ ଆସିକରି, ଆଜ୍ଞାମାନେ ଆସିକରି, ସେମାନେ ଇ ଜାଗାକେ ସେଫ୍ଟି ଲାଗି, ଲୋକ୍ ଯେନ୍ତା କି ଆସୁଛନ୍, ଇ ରାସ୍ତା ଦେଇକରି ଯାଉଛନ୍, ତ ସେଥିର୍ ଲାଗି ବୋଲିକରି ସେମାନେ ଗୋଟେ ସୁରକ୍ଷା ଦେବା ଲାଗି ଇ ଜାଗାକେ ଆସିକରି ପହଞ୍ଚି ସାରିଛନ୍। ଟିକେ କେନ୍ତା କେନେ ଆନୁଛି ରେ ବଇନା, ଠିଆ କରିଦେଇଛି ନା ଇନେ। ଇନେ ଲୋକଟେ କୋରକୋଟ ଦୁଇଟା ଧରଲା ଥିଲା, ବିଟା ବନ୍ଧ। ସେ ଲୋକ ବାହାରକେ ପଲାଲା, ନେଲେ ହେଟାକେ ଚାପି ଦେଲା ନା ମୁଇଁ ବୋଲୁଥିଲି। ଜାନଲ କି ସେ ବଚିଗଲା, ତାର ଚିନ୍ତା ମକେ ଲାଗୁଛି। ଆମେ ତ ଯାହା ବଚିଗନୁ, ବଚିଗନୁ, ସେଟାକେ ଚାପି ଦେଇଥିଲା ନା। ହେ ଲୋକ ବାହାରଲେ।